ପାଞ୍ଚ ଜଣ ଅଭିଯୁକ୍ତଙ୍କୁ ଗିରଫ କଲା ସମ୍ବଲପୁର ପୁଲିସ। ସେମାନଙ୍କଠାରୁ ପାଞ୍ଚଟି ମୋବାଇଲ ଫୋନ ଜବତ କରିଛି ପୁଲିସ। ଜେଲ୍ ହେଇଛେ ପାଞ୍ଚ ଜଣକେ ଯେ, ପାଞ୍ଚ ଜଣର ଭିଡିଓ ବି ଅପଲୋଡ କରବା କଥା, ଭିଡିଓ କେଁ ହେଇଗଲା? बात तो सही है। ହ୍ୟାଲୋ ଗାଇସ୍, ହାଏ, ଜୁହାର, ଜୟ ମା ସମଲେଇ। ଆଉ ଗୁଟେ ନୂଆ ଭିଡିଓକୁ ସ୍ୱାଗତ। ଭିଡିଓ ଟପିକଟା ଅଛେ ଇତିଶ୍ରୀର ପାଞ୍ଚଟା ଯେନ୍ ଗିରଫ ହେଇଛନ୍, ତ ପାଞ୍ଚ ଜଣ ଜେଲ୍ ହେଇଛେ ବୋଲିକରି ଜଣା ପଡୁଛେ। ସେ ପାଞ୍ଚ ଜଣକେ ତ ଗିରଫ ହେଇଛନ୍, ସେ ପାଞ୍ଚ ଜଣ ଗିରଫ ହେଇଛନ୍ ଆରୁ ପାଞ୍ଚଟା ମୋବାଇଲ ବି ନେଇଛନ୍ ପୋଲିସ ବୋଲିକରି ବି ଜଣା ପଡୁଛେ। ତ ଇମାନକେ କାଣା ଦଣ୍ଡ ହେବା କି ଫାଁସି ହେବା ଯେ କିଛି ଜଣା ନି ପଡବାର୍ ତାଲି। ଭିଡିଓ କଣ୍ଟିନ୍ୟୁ ଦେଖୁଥେ, ଭିଡିଓ ଭଲ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ କରବେ। ଚାଲ, ମୁଇଁ ଦେଖଉଛେଁ। ଙ୍କ ସହ ଅନ୍ତରଙ୍ଗ ମୁହୂର୍ତ୍ତର ଭିଡିଓକୁ ଏ ପାଞ୍ଚ ଅଭିଯୁକ୍ତ ଭାଇରାଲ କରିଥିଲେ। ଇଟା ଦୁନିଆକେ ଖାଇଲା ମୋବାଇଲ। ପୋଲିସ ତଦନ୍ତରୁ ଏହା ଜାଣିବା ପରେ ସେମାନଙ୍କୁ ଗିରଫ କରିଛି। ଗୁଗିଆ କଥା ନାଇଁ କହେବୁ ମା ଯାହା ଛଡ଼ା। ଗିରଫ ପରେ ସେମାନଙ୍କୁ ପଚରାଉଚରା ଜାରି ରଖିଛି ସମ୍ବଲପୁର ପୁଲିସ। ଛାଡ଼, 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 ଛାଡ଼। ଇଟା ବେକାର। ପାଞ୍ଚ ଜଣ ଜେଲରେ ଅଛନ୍ ବୋଲିକରି ଜଣା ପଡୁଛେ। ତ ସେ ପାଞ୍ଚ ଜଣକେ କାଣା ହେବା, ଫାଁସି ହେବା କି ଦଣ୍ଡ ହେବା ଯେ କିଛି ଜଣା ନି ପଡବା। ତମକେ ଲାଜ ନି ଲାଗେ ରେ? ଭିଡିଓ ଭାଇରାଲ କରବାର ଥିଲା ଯେ ଇତିଶ୍ରୀର, ତମକେ ଲାଜ ନି? ଇମାନକେ ବି ଲାଜ ଲାଗବାର କଥା, ଯେନ୍ ଭିଡିଓ ବନଉଛନ୍, ତ ଇତିଶ୍ରୀକେ ବି ଲାଜ ଲାଗବାର କଥା। ତ ଇମାନଙ୍କର ବି ଭୁଲ ଭାଲ ଥିବା, ଇତିଶ୍ରୀର ଇମାନ ପ୍ରକାରର ଭିଡିଓ ବନେଇଛନ୍, ତ ସେମାନେ କେନ୍ ଦେଖା ପାଇଲେ କି AI video କି BI video, ତ ଆମେ ତ କହି ନି ପାରୁ। ସେ ଭିଡିଓ ଆମେ ଦେଖିଛୁଁ ବୋଲିକରି ସେ ଭିଡିଓ ଟପିକଟା ବନେଇଛୁଁ। ତ ସେ ଭିଡିଓଟା ସେମାନେ କେନ୍ ପ୍ରକାରରେ ବନେଇଛନ୍, ତ ସେ ଟୁକେଲ ଲୋକମାନର ବି ତ ଭୁଲ ଭାଲ ଥିବା ଯେ ଇ ଭିଡିଓଟା ଭାଇରାଲ କଲେ। ତ ଇମାନଙ୍କର ବି ଭୁଲ ଭାଲ ଥିବା, ଯେନ୍ ପ୍ରକାରରେ କୀର୍ତ୍ତନ ବି କରୁଛନ୍, ତ କାଣା କେ ହେଲେ ଭିଡିଓ ଭାଇରାଲ ନି କରବେ। ତ ଇ ପ୍ରକାରେ ଯେନ୍ ଭିଡିଓ ମାନେ ବନଉଛନ୍, ତ ସେ ଭିଡିଓ ମାନେ ବି ଦେଖବେ, କେନ୍ ପ୍ରକାର ଭିଡିଓ ମାନେ ବନଉଛନ୍, ଏନ୍ତା, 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 କେନ୍ତା ଇସାରା ଏନ୍ତା ବି କରୁଥିସନ୍। ତ କାଣା କେ ହେଲେ ସହି ପାରବେ କେଁ ପିଲାମାନେ ହେଲେ? ଇମାନର ବି ତ ଭୁଲ ଭାଲ ଥିବା। ତ କେନ୍ ପ୍ରକାର ଭିଡିଓ ବନଉଛନ୍, ସେ ଭିଡିଓ ମାନେ ବି ଦେଖବେ କୀର୍ତ୍ତନରେ, କୀର୍ତ୍ତନ ଭିଡିଓ ମାନେ। बात तो सही है। ଇତିଶ୍ରୀର ବି ତ ଭୁଲ ଭାଲ ଥିବା ନା। ତ ଏନ୍ତା ଭିଡିଓ ମାନେ ସେମାନେ ରିଏକ୍ସନ୍ ଦେଖିକରି ତ ସେ ଭିଡିଓ ମାନେ ବନେଇଛନ୍, ଛାଡ଼ିଛନ୍। ତ ଇମାନେ ଆର୍ ଯେନ୍ ମାନେ ଭାଇରାଲ କରିଛନ୍ ଭିଡିଓକେ, ତ ସେମାନକେ ବି ଲାଜ ଲାଗବାର କଥା। ଇ ଯେନ୍ ପ୍ରକାର AI video କି କେନ୍ ପ୍ରକାର ଭିଡିଓ ଯେ ଆମେ ତ କହି ନି ପାରୁ, ସେ ଭିଡିଓଟା ଆମେ ହେନ୍ତା ଭଲ୍ କରି କ୍ଲିୟର ହିସାବେ ତ ନି ଦେଖବାର୍ ତାଲି। ଯେନ୍ ମାନେ ବି ନଙ୍ଗଲା ଫଟୋ ଭିଡିଓ ଛାଡ଼ିଛନ୍, ତ ସେମାନକେ ବି ଲାଜ ଲାଗବାର କଥା। ତ ଆପଣମାନକେ କେନ୍ତା ଲାଗଲା? ଇତିଶ୍ରୀର ଯଦି ପାଞ୍ଚ ଜଣ ଯଦି ଅଶ୍ଳୀଳ ଭିଡିଓ ଭାଇରାଲ କରିଛନ୍, ତ ସେ ପାଞ୍ଚ ଜଣର ଭିଡିଓ କେଁ ହେଇଗଲା? ଭିଡିଓ ବି ତ ଅପଲୋଡ କରବାର କଥା, ତ ଭିଡିଓ କେଁ ହେଇଗଲା? ଭିଡିଓ ବି ତ ଅପଲୋଡ ହେବାର ଅଛେ। बात तो सही है। ଫଟୋ ଲଗେଇ କରି ଯେନ୍ ଭିଡିଓ କରିଦେଇଛନ୍, ତ ସେଟା ଭୁଲ ହଉଛେ। ତ ରିଏଲ ଦେଖବାର ଅଛେ, ତ ଭିଡିଓ ଅପଲୋଡ କରବାର କଥା। ପାଞ୍ଚ ଜଣକେ ଯଦି ଜେଲ୍ ହେଇଛେ, ତ ସେ ଜେଲ୍ ହେଲାଟା ସେ ପାଞ୍ଚ ଜଣର ଭିଡିଓ ବି ଅପଲୋଡ କରବାର କଥା। ଜେଲ୍ ହେଇଛେ ପାଞ୍ଚ ଜଣକେ ଯେ, ପାଞ୍ଚ ଜଣର ଭିଡିଓ ବି ଅପଲୋଡ କରବାର କଥା, ଭିଡିଓ କେଁ ହେଇଗଲା? क्या बोला तूने? ନଙ୍ଗଲା ଏନ୍ତା ଭିଡିଓ ମାନେ ବି ତ ନି ଛାଡ଼ବାର କଥା। ସେଟା ନଙ୍ଗଲା ଅଛେ କି କେନ୍ତା ଯେ, ତ ମୁଇଁ ତ କହି ନି ପାରେ ଭାଇ। ତମର କେନ୍ କେନ୍ ଦେଖିଛ ବୋଇଲେ କହିପାର, ତ ମୁଇଁ ତ ନି ଦେଖବାର୍। ତ AI କି କାଁ ଯେ ଟିକେ କ୍ଲିପ୍‌ଟେ ଖାଲି ମୁଇଁ ଦେଖିଛେଁ। ତ ସେ ପ୍ରକାରେ ଭିଡିଓ ମାନେ ତ ଏଲାଉ ବି ନି ନା, ତ ପରମିସନ୍ ନି ନା, ତ କମ୍ୟୁନିଟି ଗାଇଡଲାଇନ୍ ଅଛେ, ତ ବେଶୀ ଏନ୍ତା ନେକେଡ୍‌ରେ ନଙ୍ଗଲା ଭିଡିଓ ମାନେ ବି ଛଡ଼ା ନି ଯିଏ। ତ ଇଟା ତ ଜେଲ୍ ହେଇଛେ ବୋଲି ଜଣା ପଡୁଛେ ପାଞ୍ଚ ଜଣକେ। ତ ଇ ଭିଡିଓ ଟପିକଟା ଅଛେ, ଆପଣମାନକେ ଭିଡିଓ କେନ୍ତା ଲାଗଲା? ତ ଭିଡିଓକେ ଭଲ୍ ଲାଗଲା ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ। ତ ଯେନ୍ ଯେନ୍ ଭାଇମାନେ ଏନ୍ତା ଭାଇରାଲ କରିଛନ୍ ଭିଡିଓ, ଯଦି ସେ ଯେନ୍ ପ୍ରକାର ଭିଡିଓ ନି ଛାଡ଼ବାର କଥା ସେ ଭିଡିଓ ଛାଡ଼ିଛନ୍ ବୋଇଲେ ଇମାନକେ ଦଣ୍ଡ ମିଲବାର କଥା। ତ ଭିଡିଓ କେନ୍ତା ଲାଗଲା? ତ ଭିଡିଓ ଭଲ୍ ଲାଗଲା ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ। ରହୁଛେ, ଜୁହାର, ଜୟ ମା ସମଲେଇ।